ହ୍ୟାଲୋ ଗାଇସ୍, ଆଜିର ବ୍ଲଗଟା ଲାଷ୍ଟ ଯାଏ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ତ ଆମେ ରହେସୁଁ ରେଣ୍ଟରେ, ତ ଆଜିର ପାଏନ୍ର ଅସୁବିଧା ବହୁତ ହେଲା, କାଁ ହେଲା କି 9-10 ବଜେନୁ ପାଏନ୍ ଆସୁଥାଇ, ତ ବହୁତ ଘଣ୍ଟେ ପରେ ଇଟା ପାଏନ୍ ଆସିଛେ, ଯେନ୍ଟା କି ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରିଛେଁ। ତ ଆଜିର ପାଏନ୍ ନା ଆସିବାର କାରଣ ଥିଲା କି ମୋଟର ଟିକେ ଆଜି ଖରାପ ଥିଲା। ତ ଯେନ୍ତେ ପାଏନ୍ ଆଲା ତ ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରିଦେଲିନ। ତ ମୋର୍ ଅଧା କାମ୍ ସରି ବି ଗଲାନ। ତ ଦାଏଲ୍ ମୁଇଁ ଫାଷ୍ଟ ପରଛି ଦେସି। ଦାଏଲ୍ ପରଛି ସାରିଲା ପରେ ମୁଇଁ କାଣା କରମି, କାଣା ରାନ୍ଧମି ଦାଏଲ୍ର ସାଙ୍ଗେ ଭାବୁଥିସି। ଆଉ ବହୁତ ଦିନ ହେଲାନ ଆଲୁ ଭଜା ଟିକେ ନାଇଁ ଖାଇବାର୍, ତ ଦାଏଲ୍ ସାଙ୍ଗେ ଆଲୁ ଭଜା ଆଜି କରିଦେମା ବୋଲି ଆଲୁ ଓଲାକେ ମୁଇଁ କାଟି ଦେସି ଭଲ୍ କରି, ପାତଲ୍ ପାତଲ୍ କରି। ତ ଆଲୁକେ ମୁଇଁ ଭାଜି ଦେସି। ଇଆଡ଼େ ମୋର୍ ଭାତ୍ ବି ହଉଥିସି, ଇଆଡ଼େ ମୁଇଁ ଆଜି ପଖାଲ୍ ଖାଇମି, ଯେନ୍ଟା କି ତାର୍ ଖଞ୍ଜା ବି କରୁଥିସି। ତ ମୁଇଁ ଇଟା ରାଇସ୍ ଷ୍ଟାଣ୍ଡ ଅର୍ଡର କରିଥିଲି, ଇନିକି ଆସ୍ଲା ବେଲୁ, ତ ମତେ ବହୁତ ହେଲ୍ପ ମିଲସି ଭାତ୍ ଗାଲବାର୍ ଲାଗି। ଯେନ୍ ମାନେ ମାହାରିଅ, ତ ଏନ୍ତା ଷ୍ଟାଣ୍ଡ ଗୁଟେ ଅର୍ଡର କରି ପକାବ, କାଁ ହେଲା କି ତୁମର୍ କାମ୍ ଟିକେ ଆସାନ ହେଇଯିବା। ତ ଇଆଡ଼େ ମୁଇଁ ପଖାଲ୍ ଖାଇବାର୍ ଲାଗି ନେଇଯାଇଥିସି ନ ପିଆଜ ଗୁଟେ, ଆଲୁ ଭଜା, ଟମାଟର, କାକୁଡ଼ି ଆର୍ ମିର୍ଚା ଗୁଟେ ଚିଟକି ଦେସି ପଖାଲେ। ତ ମୁଇଁ ଆଉ ଡେରି ନାଇଁ କରି କରି ପଖାଲ୍ ଖାଇବାର୍କେ ଲାଗି ଯାଏସି। ତ ମୁଇଁ ପଖାଲ୍ ଖାଏମି ଆଉ ଥିର୍ ନାଇଁ ପିଏ, ଇଟା ତ କେଭେ ନାଇଁ ହୁଏ। ତ ମତେ ଥିର୍ ପିଇବାର୍କେ ବି ବହୁତ ଭଲ୍ ଲାଗ୍ସି। ତ ମତେ ଲାଗି ଯାଇଥିସି ନ ନିଶା, ତ ମୁଇଁ ପଲେଇ ଯାଏସି ଶୁଇବାର୍କେ। ନିନି ବି ଆମର୍ ଶୁଇ ଯାଇଥିସି ନ, ତ ମୁଇଁ ଶୁଇସି, ଟାଟା ବାଏ ବାଏ। ଆଜିର ବ୍ଲଗ୍ରେ ଏତ୍କି ରହୁଛେଁ। ଭିଡ଼ିଓ ଯଦି ପସନ୍ଦ ଲାଗଲା, ଲାଇକ୍ ସବସ୍କ୍ରାଇବ୍ ଟେ କରିଦେବେ। ଆସୁଛେଁ ଫେର୍ ଗୁଟେ ବ୍ଲଗ୍ରେ।